ନମସ୍କାର ଦର୍ଶକ ବନ୍ଧୁ, ଏ ଦେଖୁନ୍, ଇଟା ଟାଟା ପାୱାରର ଲାଇନ୍ କେନ୍ ବାଟେ କରି ଯାଇଛେ ଟିକେ ଦେଖୁନ୍, ଯେନ୍ଟା କି ଆମେ ଦେଓଗାଁ ସେକ୍ସନର ସବୁ ଲାଇନ୍ ବାଲେକୁ ବହୁତ ବାର କମ୍ପ୍ଲେନ୍ କଲୁନ। କମ୍ପ୍ଲେନ୍ କଲା ସତ୍ତ୍ୱେ ସେମାନେ ଇ ଲାଇନ୍ ତାରଟାକେ ବନ୍ଧ ଭିତରୁ ସେମାନେ ନାଇଁ ହଟାବାର୍। ତାହାକୁ ହଟ ହଟ ବୋଲିକରି କୁହା ହଉଛେ, ସେମାନେ ଟୋଟାଲ୍ ନାଇଁ ହଟାବାର୍। ଏ ଦେଖୁନ୍, ବନ୍ଧର ମଝାରେ ତାର ଯାଇଛେ ଦେଖୁନ୍, ଯେନ୍ଟାକି ଇଟା 11 କେଭି। ଦେଖୁନ୍, ଇଟା ବନ୍ଧର ଭିତରେ କରି ଯାଇଛେ ଦେଖୁନ୍ ଇଟା। ଇ ବନ୍ଧରେ ଭୁତେରବାଲର 40% ଲୋକ୍ ମାନେ ନିର୍ଭର କରସନ୍। ଯଦି 11 କେଭି ଲାଇନ୍ ତାର ଯଦି ଛିଡ଼ି ଯାଏ ବେଲେ ମାଛ୍ ଫଡ଼ଫଡ଼ାଲା ବାଗିର୍ ମାନେ ଗାଁର ଲୋକେ ଫଡ଼ଫଡ଼େଇ ଯିବେ। ଏ ଦେଖୁନ୍, ଏଇଟା ଦେଖୁନ୍, ଏଇଟା ଲାଇନ୍ ତାର କେନ୍ତା ଯାଇଛେ ଦେଖୁନ୍। ଏଇଟା ବନ୍ଧର ପୁରା ମଝାମଝି ଯାଇଛେ ଦେଖୁନ୍, ବନ୍ଧର ପୁରା ମଝାମଝି ଦେଖୁନ୍। ଏଇଟା ହେଲା ବନ୍ଧ। ଏ ଦେଖୁନ୍, ବନ୍ଧର ପୁରା ମଝାରେ ଏଇଟା ଲାଇନ୍ ତାର ଯାଇଛେ ଦେଖୁନ୍। ଏଇଟା ଯେତେ କହେଲା ସତ୍ତ୍ୱେ ବି ମାନେ ସେମାନେ ନାଇଁ ଶୁନବାର୍। ସେଥିର୍ ଲାଗି ଆଜି ଇ ଭିଡ଼ିଓ କରବାର୍ ଉଦ୍ଦେଶ୍ୟଟା ହଉଛେ, ମାନେ ସାରା ଇଣ୍ଡିଆ ଲୋକ୍ ଦେଖନ୍ ଯେ ଗୁଟେ ବନ୍ଧ ଭିତରେ କେନ୍ତା କରି ଲାଇନ୍ ତାର ଯାଏସି, ସେମାନଙ୍କର ଟିକେ ବି ବିବେକ ନାଇଁନ। ସେମାନେ ବିବେକ ଖଟାବାର୍ କଥା ଲାଇନ୍ ତାକେ। ଇ ଲାଇନ୍କେ ହଟାବାର୍ ଲାଗି ବି ବାରମ୍ବାର ଆମେ କମ୍ପ୍ଲେନ୍ କଲା ସତ୍ତ୍ୱେ ବି ସେମାନେ ନାଇଁ ଶୁନବାର୍। ଏଟାକେ ଟିକେ ଲାଇକ୍ କରୁନ୍ ଆର୍ ସେୟାର କରୁନ୍, ଯେନ୍ତା କି ମାନେ ପ୍ରଶାସନ ପାଖ୍କେ ଯିବା। ଧନ୍ୟବାଦ।